ଗାଇଜ୍, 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 କଥାଟେ କହେମି? ମୋର୍ 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲା ୟୁଟ୍ୟୁବରେ। Thank you. Hello everyone, welcome and welcome back to my YouTube channel. କେନ୍ତା ଅଛ ସମସ୍ତେ? ତମେ ତ ଦେଖୁଛ ମୁଇଁ କେନ୍ତା ଅଛେଁ ଯେ ମୁଇଁ ସବୁଦିନ ବଢ଼ିଆ ହିଁ ଅଛେଁ। ମଝିରେ ଟିକେ ଜର୍ ଜୁରା ହେଇଯାଇଥିଲା। ମୁଇଁ କାଣା କହେବାର୍ ଲାଗି ଆସିଥିଲି କି ମୋର୍ ଫାଇନାଲି 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲା। 1000 ସବସ୍କ୍ରାଇବର। ମେବି ଇଟା ଅଧା ଜଣଙ୍କର୍ ଲାଗି ହେ, ଏତ୍କି ତ ଖାଲି ତ 1000 ଏ, ଇଟା ଗୁଟେ କାଣା ଯେ ଇ ଏତ୍କି ଉସତ୍ ହଉଛେ, ଇଟା ସେଟା ଭାବୁଥିବ। ବାକି 1000 ସବସ୍କ୍ରାଇବର ବି କିଛି କମ୍ ନାଇଁ ସେ ମୋର୍ ଲାଗି। ଇ 1000 ସବସ୍କ୍ରାଇବର ପାଇବାର୍ ଲାଗି ବି ମୁଇଁ ବହୁତ ମେହନତ କରିଛେଁ। ସବୁଦିନ ମୁଇଁ ଡେଲି ମିନି ବ୍ଲଗ୍ ଅପଲୋଡ଼ କରସି। ଯିଏ ମୋର୍ ଚ୍ୟାନେଲ୍କେ ନୂଆ କରି ଆସିଛ, ଯାଇକରି ଟିକେ ମୋର୍ ଭିଡ଼ିଓ ମାନେ ଦେଖିଦେବ କି ମୁଇଁ ରେଗୁଲାରଲି ପୋଷ୍ଟ କରସି ସବୁଦିନ। ମୋର୍ ଇନଷ୍ଟାରେ ବି ପୋଷ୍ଟ କରସି, ମୋର୍ ୟୁଟ୍ୟୁବରେ ବି ପୋଷ୍ଟ କରସି, ଫିର୍ ମୁଇଁ ଲଙ୍ଗ୍ ଭିଡ଼ିଓ ବି କେବେ କେବେ ଅପଲୋଡ଼ କରସି। ଆରୁ ହଁ, ବହୁତ ଜଣ ପଚରଉଥିଲେ କି ମୁଇଁ କେନରେ କାଣା ବୋଲିକିନା, ତ ହେଟା ତ ପରେ କହେମି କେବେ। ବାକି ଏତ୍କି କହୁଛେଁ କି ମୁଇଁ GM university ସମ୍ବଲପୁରରେ ପଢ଼୍ସି ଏବେ, +3 ଫାର୍ଷ୍ଟ ଇୟର୍ ଏ। ଆଉ ଇ କଲେଜ୍ ରିଲେଟେଡ଼୍ ଯେତେ ବି ସବୁ ଭିଡ଼ିଓ ହଉ କି କିଛି ପ୍ରୋଗ୍ରାମ୍ ହଉ, ସବୁ କିଛି ମୋର୍ ଚ୍ୟାନେଲ୍ରେ ତମେ ତ ପାଇ ହିଁ ଯିବ। ଆଉ ଯେନ୍ଟା ମିସ୍ ହେଇଯିବା, ଟିକେ କିଛି ଜାନବ ତମେ ବେଲେ ଟିକେ କମେଣ୍ଟରେ ହବ। ସରି, ହଁ, ବ୍ୟାକ୍ଗ୍ରାଉଣ୍ଡ ନଏଜ୍କେ ଟିକେ ଆଭଏଡ଼୍ କର, କାଏଁ ଯେ କି ମୁଇଁ ହଷ୍ଟେଲରେ ଅଛେଁ ଆଉ ରୋଡ଼ ଅଛେ, ତ ଇନ ଗାଡ଼ି ମଟର ଯିବା ଆସିବା ଆବାଜ ଇଟା ସବୁ ହଉଛେ। ତ ହଁ, ମୋର୍ 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲା। Thank you, thank you so much. ଇଟା ସବୁ କିଛି ତମର୍ ଲାଗି ହେଇପାରିଛେ। ଖାଲି ମୋର୍ ମେହନତ ନାଇଁ ସେ, ଇଟା ତମେ ମାନଙ୍କର୍ ସପୋର୍ଟ ନାଇଁ ଥିଲା, କେବେ ବି ଇଟା ନାଇଁ ହେଇପାରିଥିତା। ଆଉ ତମେ ମାନେ not ମୋର ସବସ୍କ୍ରାଇବର, ତମେ ମାନେ ମୋର୍ ଏଜ୍ ଏ ୟୁଟ୍ୟୁବ୍ ଫ୍ୟାମିଲି ମୁଇଁ କନସିଡ଼ର କରସି। ତ ହେ ହିସାବରେ ଯେନ୍ତା 1000 ସବସ୍କ୍ରାଇବର କମ୍ପ୍ଲିଟ୍ କରିଦେଲ, ଆଶା କରୁଛେଁ କି ତମେ ମାନେ ହେନ୍ତା ହିଁ ମତେ ଆଗକେ ସପୋର୍ଟ କରୁଥିବ, ଭଲ୍ ପାଇବାର୍ ଦେବ, ଆଉ ବହୁତ ସାରା ସବସ୍କ୍ରାଇବର ପାଏମା, ଆଉ ଯେନ୍ତା କି ଆଗକେ ଯାଇକିନା ମୁଇଁ ସବୁ କିଛି ସେଲିବ୍ରେଟ୍ ବି କରିପାରମି କି 10,000 ସବସ୍କ୍ରାଇବର ହେଇଗଲେ, ଇଟା ସେଟା। ଆଉ ମୋର୍ ସବୁ ଫ୍ୟାମିଲି, ମୋର୍ ଫ୍ୟାମିଲିର ତ ଫୁଲ୍ ସପୋର୍ଟ ହିଁ ଅଛେ ମୋର୍ ଉପରେ। ମୋର୍ ଫ୍ରେଣ୍ଡସ୍ ମାନେ ବି ମତେ ବହୁତ ସପୋର୍ଟ କରସନ୍। କଲେଜରେ ତମେ ମାନେ ଦେଖିଥିବ ମୋର୍ ଭିଡ଼ିଓ ମାନଙ୍କୁ ବି କି ମୋର୍ ଫ୍ରେଣ୍ଡ ମାନେ ବି ମୋର୍ ଭିଡ଼ିଓ ମାନଙ୍କୁ ଆଏସନ୍, କେତେ ମଜା ମସ୍ତି ଆମେ ମାନେ କରୁଥିସୁଁ। ଆଉ ଗୁଟେ କଥା କହୁଛେଁ କି ତମକୁ ମାନଙ୍କୁ ବି ଯଦି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲବାର୍ ଅଛେ ବେଲେ ଖୋଲ, ଆଉ ଧୀରେ ଧୀରେ କିନା ମାସେ 2 ମାସ୍ ତକ୍ ତ ହେନ୍ତା ସ୍ଲୋ ସ୍ଲୋ ହିଁ ଚାଲବା କି ଭ୍ୟୁଜ୍ ବେଶୀ ନାଇଁ ଯାଏ ସଡ଼ନ୍ କି ସବସ୍କ୍ରାଇବର ବେଶୀ ଜଲ୍ଦି ନାଇଁ ଗ୍ରୋ କରନ୍। ବାକି ହେନ୍ତା ତମେ ଯଦି କନସିଷ୍ଟେନ୍ସି ମେଣ୍ଟେନ୍ କରବ, ଯେନ୍ତା କି ମୁଇଁ ବି ଫାର୍ଷ୍ଟ ଆଗରୁ ହେନ୍ତା କରୁଥିଲି କି 2 ଦିନ ଥରେ, 3 ଦିନ ଥରେ ପୋଷ୍ଟ କରେ, ମନ୍ ହେଲେ ପୋଷ୍ଟ କରେ, ନାଇଁ ହେଲେ ନାଇଁ। ତାପରେ ଯେନ୍ ଦିନନୁ ମୁଇଁ ରେଗୁଲାର ପୋଷ୍ଟ କରବାଟା ଷ୍ଟାର୍ଟ କରିଦେଲି, ସେ ଦିନନୁ ଫିଲ୍ କରିପାରିଲି କି ନାଇଁ, ରେଗୁଲାର ପୋଷ୍ଟ କଲା ଦିନୁ ମୋର୍ ସବସ୍କ୍ରାଇବର ବି ବଢ଼ୁଛନ୍, ପ୍ଲସ୍ ମୋର୍ ଭ୍ୟୁଜ୍ ବି ଯାଉଛେ। ତ ତମେମାନେ ବି ଯଦି ହେନ୍ତା ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲୁଛ ଆର୍ ଭାବୁଛ କି ନାଇଁ, ଭ୍ୟୁଜ୍ ନାଇଁ ଯିବାର, ଏଇଟା ସେଟା ବେଲେ ତମେମାନେ ବି ଟିକେ କନସିଷ୍ଟେନ୍ସି ମେଣ୍ଟେନ୍ କରିଦିଅ, ସିଓର ଭ୍ୟୁ ଯିବା। କାହିଁ ଯିବା ଭ୍ୟୁ ନାଇଁ ଯାଇକରି? ଆଉ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ଷ୍ଟାର୍ଟ କରି କରି 3 କି, ହଁ, 3.5, 4 ମାସ୍ ହେଲାନ। ମୋର୍ ବି ଫାର୍ଷ୍ଟ 2 ମାସ୍ ଟୋଟାଲି ବେଲେ ଦିନକ ବାଇଚାନ୍ସ 10 ଦିନେ ଦୁଇଟା ତିନିଟା ସବସ୍କ୍ରାଇବର ହେନ୍ତା ବଢ଼ନ୍। ବାକି 2-3 ମାସ୍ ପରେ ଷ୍ଟାର୍ଟ ହେଲା ମୋର୍ ୟୁଟ୍ୟୁବ୍ରେ ସବସ୍କ୍ରାଇବର ବଢ଼ବାରଟା। ଆଉ ଦେଖ, ଆଜି ହେଇଗଲା 1000 ସବସ୍କ୍ରାଇବର, ଆଉ ହେନ୍ତା ଧୀରେ ଧୀରେ କିନା ଆଗକେ ବଢ଼ମା। So thank you so much to everyone. ଆଉ ଆଜି ଲାଗି ଏତ୍କି, ବାଏ ବାଏ।